ହ୍ୟାଲୋ, ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ସୁରେଶ ପରି ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ତ ଚାଲୁନ୍, ଆଜ୍ ଆମେ କେନ୍‌କେ ଯାଉଛେ ଯେ ଆପଣମାନଙ୍କୁ ବି ସାଙ୍ଗେ ନେଇକି ଯାଉଛେଁ। ତ ଭିଡ଼ିଓକେ ଏନ୍ଜୟ କରୁନ୍। ଏଇଟା ଟାଇମ୍ ହେଇଛେ 4ଟା ବାଜିଲାନ। शूलं पाशसुदर्शनैश्च दधती। ଆଉ ଇ ମନ୍ଦିରଟା ହଉଛେ ମା ସମଲେଶ୍ୱରୀଙ୍କର ମନ୍ଦିର। ଆଉ ଏଟା ଦେଖୁନ୍, ମନ୍ଦିରଟା ଦେଖବାର୍‌କେ ଯେନ୍ତା ବହୁତ ବଢ଼ିଆ ଲାଗୁଥିଲା, ତାର୍ ଭିତରେ କିନି ଯେନ୍ ଫଟୋମାନେ ବି ଅଛେ, ସେଟା ବି ବହୁତ ବଢ଼ିଆ ବଢ଼ିଆ ଥିଲା। ଦେଖୁନ୍, ଏଟା ସବୁ ଏନ୍ତା ମୂର୍ତ୍ତିମାନେ କଟା ହେଇଛେ। ବହୁତ ବଢ଼ିଆ ଦିଶୁଥିଲା। ଆଉ ମୁଇଁ ପୁରା ତାର୍ ମନ୍ଦିରର ସାଇଡ଼୍‌ରେ ଯେନ୍ ଅଛି ଫଟୋମାନେ ସବୁ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଭିଡ଼ିଓକେ ଫୁଲ୍ ଟାଇମ୍ ୱାଚ୍ କରୁନ୍। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ଆପଣମାନଙ୍କୁ, ତ ଲାଇକ୍‌ଟେ କରିଦେବେ। ଆଉ ଏଇଟା ଆମେ ପହଞ୍ଚି ଆସିଥିଲୁନ ଶିବ ମନ୍ଦିର। ଆଉ ଶିବ ମନ୍ଦିରଟା ଗାଁରୁ ଟିକେ ବହୁତ ଦୁରିଆ ଅଛେ, ବନ୍ ସାଇଡ଼୍‌ରେ। ଆଉ ଏଇଟା ଦେଖୁନ୍, ବନ୍ ଆଡ଼େ ଇ ମନ୍ଦିରଟା ଅଛେ। ତ ଏନ ବି ବହୁତ ଭିଡ଼ ଥିଲେ। ଆଉ ଏଇଟା ଛୋଟ ମନ୍ଦିର ଯେନ୍ଟା ବନା ହେଇଛେ, ଏଥିରେ ଏନ୍ତା ମୂର୍ତ୍ତି କିଛି ନୁହେଁ ବସାବାର୍ ତାଲି। ଏଇଟା ପ୍ରତିଷ୍ଠା ପରେ ମୂର୍ତ୍ତିମାନେ ବସାସନ୍। ତ ଦେଖୁନ୍, ଏଇଟା ବାହାରେ ଏନ୍ତା ସବୁ ପଥରର ମୂର୍ତ୍ତି ମାନକେ ରଖିଛନ୍ ବାହାରେ। ଏଇଟା ଆମେ ଫିର୍ ଗଲା ମନ୍ଦିର ଭିତରକେ। ମନ୍ଦିର ଭିତରେ ବି ବହୁତ ଭିଡ଼ ଥିଲେ। ତ ଏଇଟା ହଉଛେ ମନ୍ଦିରର ସାଇଡ଼୍‌ରେ ଯେନ୍ ଫଟୋମାନେ ବନା ହେଇଥିସି, ଏଟା ସବୁ ମନ୍ଦିରର ସାଇଡ଼୍‌ର ଫଟୋମାନେ। ତ ଚାଲ, ଭିଡ଼ିଓକେ ଏନ୍ଜୟ କର୍ମା। ବହୁତ ସୁନ୍ଦର ସେ ବନା ହେଇଥିଲା। ଆଉ ଏଇଟା ଆମେ ଆସିଗଲୁ ମନ୍ଦିରର ଭିତରକେ। ଆଉ ଏଇଟା ଦେଖୁନ୍, ଶିବ ପାର୍ବତୀ ବସିଛନ୍। ଦେଖୁନ୍, ମନ୍ଦିର ଭିତରର ଫଟୋ। ଆଉ ଏଇଟା ଦେଖବାର୍ ବହୁତ ସୁନ୍ଦର ଲାଗୁଛେ। ତାରପରେ ଆମେ ଏଇଟା ମନ୍ଦିରନୁ ବାହାରି କରି ଏଇଟା ମୁଇଁ ସାଇଡ଼୍‌ର ଭିଡ଼ିଓ ଟିକେ ବନଉଥିଲି। ତ ଏଇଟା ଦେଖୁନ୍, ସାଇଡ଼୍‌ରୁ ମନ୍ଦିରଟା ଏନ୍ତା ଦିଶୁଛେ। ଆଉ ଏଟା ବଜରଙ୍ଗ ବଲିର ଫଟୋ ମୂର୍ତ୍ତି ଲଗା ହେଇଛେ। ଆଉ ଏଟା କାଣା ଆଉ ଏଟା ଆମେ ଆସୁଥିଲୁ, ଏଟା ଛୋଟେ ଶିବ ମନ୍ଦିର। ଆଉ ଏଟା ଭଲସେ ଏନ୍ତା ବନା ନୁହେଁ ହେବାର୍ ତାଲି। ଆଉ ଆସିଯାଇଥିଲୁନ ମୀନା ବଜାର। ତ ଚାଲୁନ୍ ମୀନା ବଜାର ଆଡ଼େ ବୁଲି ଯିମା। ଆଉ ଇନୁ ଏଟା ଆମର୍ ସେ ଧାନ୍ ସିଝା ଚଟୁଟେ ବି ନେବାର୍ ଥିଲା। ତ ଏଟା ଦେଖୁନ୍, ଛେନାମେଢ଼ର କପ୍ ମାନେ, ପ୍ଲେଟ୍ ମାନେ, ଟ୍ରେ ବହୁତ ବଢ଼ିଆ ଦିଶୁଥିଲା ଦେଖବାର୍ କେ। ଆଉ ଏନ୍ତା ମୀନା ବଜାର କେ କିନି କିଛି ନାଇଁ କିନଲେ ବି ଦେଖବ ବେଲେ ବି ବହୁତ ବଢ଼ିଆ ଲାଗ୍ସି। ଏଟା ଫୁଲଦାନୀ ମାନେ ଆଉ ଡଲ୍ ମାନେ ଏଟା ସବୁ ଦେଖୁନ୍, ନିନି କିନି ଏଟା ସବୁକେ ଦେଖିକରି କିନି ଡଲ୍ ନେମି କହୁଥିଲା। ତ ଏଟା ଦେଖ, ଆଉ ଏଟା ବାବୁ ନିନି ଘୋଡ଼ା ବସିଥିଲେ, ତ ଦେଖୁନ୍ ତାଙ୍କର୍ ଏନ୍ଜୟ। ଆଉ ଛୁଆମାନେ ଏନ୍ତା ଯାତ୍ରା ପର୍ବ ଦେଖି ଆସ୍ଲେ ବସବାର୍ କେ ଘିନବାର୍ କେ ଖାଲି ସଉକ୍ କରସନ୍ ଖାଇବାର୍ କେ ନ। ତ ଏଟା ଲେହେଟି ବସି ସାରିଲା ପରେ ଏଟା ମିକି ମାଉସ୍ ବସିଥିଲେ। ଆଉ ବ୍ଲୁ, ବ୍ଲୁ କାଏଁ? ଭିଡିଓକେ ଇନୁ ମୁଇଁ ଏଣ୍ଡ କରୁଛେଁ। ନେକ୍ସଟ ଦେଖାମା ଆଉ ଗୁଟେ ନୂଆ ଭିଡିଓରେ। Take care.